ଗୁଡ୍ ମର୍ଣ୍ଣିଂ ଦୋସ୍ତ, ସକାଲର୍ ବ୍ଲଗ୍‌କେ ଫେର୍ ଗୁଟେ ସ୍ୱାଗତ। ଆପଣମାନେ ଦେଖିପାରୁଥିବେ କେନ୍ତା ପାଏନ୍ ବର୍ଷିଛେ ଯେ। ତ ଆଜିର୍ ସକାଲର୍ ନଜାରା କେନ୍ତା ଲାଗୁଛେ ଆପଣମାନେ ଦେଖୁନ୍। ଇଟା ଆମର୍ ଗାଁ ଏ। ଆମର୍ ଗାଁ ଥି ଘର୍ ମାନେ କେନ୍ତା ଦିଶୁଛେ ଦେଖ ବର୍ଷା ପାନି ଥି। ତ ସୁନିଶ୍ଚିତ ଭାବରେ ଦେଖିପାରୁଥିବେ ବର୍ଷା କେନ୍ତା ଜୋରରେ ବର୍ଷିଛେ। ଇନ୍ଦ୍ର ମାମୁଁ ଲେକିନ୍ ଶୁନବାଟା ଶୁନୁଛେ, ବାଟା ଯେତେବେଲେ ରାତି ହେଇଯାଉଛେ ସେତେବେଲେ ଉସରେ ଉସରେ କରି ଠୁକୁଛେ। ଇଟା ଦେଖିପାରୁଥିବେ, ଏନ୍ତା ଜୋରରେ ପାଏନ୍ ବର୍ଷିଛେ, 7 ବଜଲାନ, ଫେର୍ ବି ସକାଲ ପାହିଛେ ଲେଖେ ଲାଗୁଛେ। ଇଟା ବଜାର ଛକ୍‌କେ ପଲେଇ ଆସ୍ଲିନ। ବଜାର ଛକ୍ ଦେଖ, ସୁନସାନ୍ ଅଛେ। ଗୁଟେ ଯୁଡ଼େ ପିଲା ଆସିକିରି ବସିଛନ୍। ସେଟା ଗୁଟେ ରାସ୍ତା ଅଛେ, ସେଟା ଅଲଗା ରାସ୍ତା ଯାଏସି। ଆମର୍ ରାସ୍ତା ଦେଖ, ସରକାରୀ ବ୍ୟବସ୍ଥା କେନ୍ତା ଅଛେ। ରୋଡ୍‌କେ ଦେଖ, ଯେ ଠିକା ନେଲା, ସେ ଫୁକଟିଆ ପଏସା କମାଲା, ମାନେ ସରକାରୀ ବ୍ୟବସ୍ଥା ଥି ଫୁକଟିଆ ପଏସା। ସରକାରର ଅଣ୍ଡର୍ ଥି ଥାଇକରି ଲୁଟବାରଟା ତାକେ ଗୁଟେ ସୁବିଧା ହେଇଯାଉଛେ। ଇଆଡ଼େ ଦେଖ, ବର୍ଷା ପାନି ଥି ଖେତ୍ କେନ୍ତା ଭରି ଯାଇଛେ, ପୁରା ପରିପୂର୍ଣ୍ଣ ହେଇଯାଇଛେ। ଇ ନଜାରାଟା ଟିକେ ଦେଖ କେନ୍ତା ଲାଗୁଛେ, ପୁରା ପୁରି ସୁନ୍ଦର ଦିଶୁଛେ। ରାଏତ୍ ସରତା ପାଏନ୍ ବର୍ଷିଛେ କି ନି ବେଲେ ସୁନ୍ଦର ନାଇଁ ଦିଖବା କେଁ? ଇ ରାସ୍ତାଟା ଦେଖିପାରୁଥିବେ କେନ୍ତା ସୁନ୍ଦର ଦିଶୁଛେ, ମାନେ ପାଏନ୍ ବର୍ଷିଛେ ବୋଲିକରି ସୁନ୍ଦର ଦିଶୁଛେ, ହେଲେ ଇତାର୍ ମରାମତିଟା ପୁରାପୁରି ଖରାପ୍ ଅଛେ। ଯେନ ଦେଖବ ଲେବୁଲ୍ ନେନ, ପାଏନ୍ ଗେଦର୍ ଗେଦା, ଗେଦର୍ ଗେଦା ଭରି ଯାଇଛେ। ଏ ଦେଖ, ମୁଇଁ ଚାଲୁଛେଁ ଦେଖ, ପାନି କେନ୍ତା ଛେପେଲ୍, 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 ଛେପେଲ୍ କରୁଛେ। ସକାଲର୍ 7 ବଜଲାନ, ଫେର୍ ବି ପାଏନ୍ ବର୍ଷୁଛେ। ଏ ସାଇଡ୍ ଆଡ଼େ ଦେଖ, ଖେତ୍ ମାନକେ ଦେଖ, ଏତେ ପ୍ରବଳ ବର୍ଷା ବର୍ଷିଛେ ଯେ ପ୍ରତ୍ୟେକ ଖେତରେ ପାଣି ପୁରା ପେକ୍ ହେଇଯାଇଛେ। ଦର୍ଶକ ବନ୍ଧୁ, ଆଜିର୍ ଇ ଭିଡିଓରେ ଆପଣମାନକୁ ଚାଷ ଜମିରେ ବି ପରିପୂର୍ଣ୍ଣ ପାନି ଭରି ଯାଇଛେ। ଏତେ ଜୋରରେ ରାତି ପାନି ବର୍ଷିଛେ ଯେ ଦେଖ, ସବୁ ଜାଗା ହ୍ୱାଇଟ୍ ଦିଶୁଛେ, ହ୍ୱାଇଟ୍ ହ୍ୱାଇଟ୍, ମାନେ ପର୍ରା ଦିଶୁଛେ। ଆଉ ପ୍ରାୟ ଜାଗା ଥି ପାନି, ପ୍ରତ୍ୟେକ ଖେତରେ ପାଣି ଭରି ଯାଇଛେ। ତ ଆଜିର୍ ଦୃଶ୍ୟ କେନ୍ତା ଲାଗୁଛେ କମେଣ୍ଟ ବକ୍ସରେ କହ। ଆପଣଙ୍କର ସାଇଡ୍‌ରେ ଯଦି ପାନି ବର୍ଷିଛେ ବେଲେ ବି କହ। ହେଟା ତ ଆର ସାଇଡ୍‌କେ ଦେଖାଲି, ଇ ସାଇଡ୍ ଆଡ଼କେ ଦେଖ। ଇ ସାଇଡ୍‌ରେ ବି ମାନେ ଇଟା ଯେନ୍ଟା ଭଠା ଜାଗା ନା କହେସନ୍, ପୁରା ଭଠା ମାଲ୍ ଜାଗା, ସେ ମାଲ୍ ଜାଗା ଥି ବି ପାଏନ୍ ପୁରା ଏତେ ଜୋରରେ ଭରି ଯାଇଛେ ଯେ ନାଇଁ କହ, ପୁରା ପ୍ରତ୍ୟେକ ଖେତ୍‌ରେ ପୁରା ପେକ୍ ପେକ୍ ପାଏନ୍ ଅଛେ। ମାନେ ଯେ ଏଛେନକା ଯେତେ ଲୋକର୍ ବି ଧାନ୍ ବିଢ଼ବାର୍ ବତର୍ ହେଇଯାଇଛେ କିନି, ଏ ଦେଖ, ଯେନ୍ 6-6 ଇଞ୍ଚ କହୁଥିଲି, ସେ 6-6 ଇଞ୍ଚ ହେଇଗଲାନ। ବେଟା ପୁରକସ୍ ବିହିଡ଼ାନ୍ ବିହିଡ଼ବେ, ଖାଲି ପାଏନ୍ ଟିକେ ଖାଲି ଥମି ଯାଉ, ନାଇଁ ବର୍ଷୁ, ସେଟିଂ ହେଇଗଲେ ଧୁରକୁଟା ବିହିଡ଼ାନ୍ ବିହିଡ଼ବେ। ତାପରେ ଚାଷ୍ କାମ୍ ରୋକି ଦିଆଯିବା, ତାପରେ ସାର୍ ଉଷୋର କାର୍ଯ୍ୟକ୍ରମ ହେବା। ଦେଖିପାରୁଥିବେ ଆପଣମାନେ, ମୁଇଁ ମୋର୍ ଇ ବ୍ଲଗ୍ ଭିଡିଓ ମାଧ୍ୟମରେ ଆପଣମାନଙ୍କୁ ପୁରା ସୁନିଶ୍ଚିତ ଭାବରେ ଦୃଶ୍ୟମାନ କରାହଉଛେ ଲୋକେସନ୍‌କେ, ଜାଗାକେ। ତାରପରେ ଧୀରେ ଧୀରେ କରି ଦେଖୁନ୍, ଏ ଦେଖ, ଉପରକେ ଦେଖୁନ୍, ପ୍ରତ୍ୟେକ ସବୁ ଜମିନରେ ପେକ୍ ହେଇଯାଇଛେ। ଦର୍ଶକ ବନ୍ଧୁ, ଆପଣମାନଙ୍କୁ ସକାଲୁ ଉଠିକରି ଇ ଭିଡିଓଟା ବନାବାର କାରଣ ଇଟା, ଆପଣମାନଙ୍କୁ ବର୍ଷାରେ କେତେ ଦୂର ତକ୍ ମାନେ ଭରି ଯାଇଛେ ପାନି ଯେ ଆପଣମାନଙ୍କୁ ଦେଖାଲି। ତ ଆପଣମାନେ ସୁନିଶ୍ଚିତ ଭାବରେ ଆମର୍ ଚ୍ୟାନେଲ୍ ସାଙ୍ଗେ ଜଡ଼ିକରି ଥାଉନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ସପୋର୍ଟ କରୁନ୍। ମୁଇଁ ଯେନ୍ ତୁମକେ ବନ୍ଧ ନାଇଁ କହୁଥିଲି କେ କଟା ନମ୍ବର 3, ଏ ଦେଖୁନ୍ କେତେ ଦୂର ଲାଗିଛେ ଦେଖୁନ୍। ଇଟା ଦେଖୁନ୍, ପୁରା ହେ ଜମିନ୍ ଯେତ୍କି ଦେଖାଲି କିନି, ସେ ଜମିନ୍‌ନୁ ଦେଖ ପାଏନ୍ ଲାଗିଛେ। ଧୀରେ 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 କରି ଦେଖ, ମୁଇଁ କ୍ୟାମେରା ନେତେଲ୍ ଯାଉଛେ ଆଗକେ। ଦେଖୁନ୍ କେତେ ଦୂର ତକ୍ ପାନି ଲାଗିଛେ ଦେଖୁନ୍। ଇଟା ହଉଛେ କଟା ନମ୍ବର 3, ଯେନ୍ଟା କି ପୁରା ବିରାଟ। ଦେଖ, ସବୁ ପୁରା ଭରି ଯାଇଛେ ଦେଖ, ସବୁ ଜାଗା ଭରି ଯାଇଛେ ଦେଖ, ପୁରା ସେ ଜମିନ୍‌ନୁ ଲାଗିକିରି ଅଛେ ଦେଖ। ତ ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କୁ ନାଇଁ ଠକି, ସତ୍ କଥା କହେଲି ଆର୍ ସତ୍ ଦୃଶ୍ୟ ବି ଦେଖାଲି। ବର୍ଷା ପାଣିରେ ଜମିନ୍ କେତେ ଲାଗ୍ସି, ସରି, ବର୍ଷା ପାଣି ଥି ବନ୍ଧର ଏରିଆ କେତେ ଦେଖ, କଟା ନମ୍ବର 3ର ଏରିଆ କେତେ ଦେଖ। ଇଟା ହଉଛେ ଟୋଟାଲ୍ ଡିଟେଲ୍ସଟା ଆପଣମାନେ ବର୍ଷା ପାଣିରେ ଦେଖିପାରୁଥିବେ। ଦେଖ ପୁରା, ହେଇ ଦେଖ ଦର୍ଶକ ବନ୍ଧୁ, ଇଟା ହଉଛେ କଟା ନମ୍ବର 3। ତ ଇ ଜାଗା ଥି ଦେଖ ପାନି କେତେ ଭରି ଯାଇଛେ, ପୁରା ପୁରି ସମୁଦ୍ର ବାଗିର୍ ଦିଶୁଛେ। ଆରେ ଇନ ଝୁରି ନା କହ ହୋ, ଏତ୍କି ଝୁରି ଚଘିଥିବେ ଯେ ନା କହ, ହେ ଯେନ୍ ଯେତ୍କି ପାଏନ୍ ବର୍ଷିଛେ ନେ, ପୁରକସ୍ ଝୁରି ଚଘିଛେ। କାଁ କରି ଖେତ୍ ମାନକେ ଧାନ୍ ମାନେ ବୁନି ନେଲେ ନ ତ, ନାହେଲେ ଜଗେଇ ନେଲେ ନ, ନାହେଲେ ହେନ ଝୁରି ମାରବାର୍ ଲୋକ୍ କେତେ ଦେଖତ। ତ ଦର୍ଶକ ବନ୍ଧୁ ଦେଖ, ବିରାଟ ପୁରା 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 ପୁରି ବହୁତ ବଡ଼ ବିରାଟ ବିଲେଇ ପଟେ ଆର୍ ଇଟା। ବହୁତ ବଡ଼ ବିରାଟ ଦେଖ, କେତେ ଏରିଆରେ ଦେଖ ପାନି ଭରିଛେ। ଦେଖ ପୁରା ସମୁନ୍ଦର ବାଗିର୍ ଦିଖୁଛେ କଟା ନମ୍ବର 3। ତ ଦର୍ଶକ ବନ୍ଧୁ, ଆଜିର ବ୍ଲଗ ଭିଡ଼ିଓରେ ଆପଣମାନେ ପୁରାପୁରି ଭାବରେ 200 ଏକଡ଼ରେ ଯେନ୍ କହୁଥିଲି କି 200-250 ଏକଡ଼ ଉପରେ ହେବା ପଚକିଲ ପାଏନ୍ ପୁରା ହେ ମୁଡ଼ ତକ୍ ପୁରା ଲେଞ୍ଜ ଲମ୍ଲା ଲେଖେ ଲମିଛେ ଦେଖ। ଆଜିର ବ୍ଲଗରେ ଆପଣମାନେ ଦେଖିପାଇଲେ ଯେ କଟା ନମ୍ବର 3ରେ କେତେ ପାଏନ୍ ବର୍ଷିଛେ। ତ ଆଉ ଇ ସାଇଡ଼୍ରେ ବି ଆପଣମାନଙ୍କୁ ଦେଖୁଛେ, ଏଇ ଲୋକେସନ୍, ଏଇ ଜାଗା ଦେଖୁନ୍, ଏଇ ଦେଖ, ଏଇ ଜମିନ୍ ମାନକେ ବି ଦେଖ, ପୁରା ପାଏନ୍ ଭରି ଯାଇଛେ, ପୁରା ପୁରକସ୍ ପାନୁ। ଚାଷ୍ ଖେତ୍ ମାନକେ ଦେଖ, ଏ ଦେଖ, ଏ ଦେଖ। ତ ଦର୍ଶକ ବନ୍ଧୁ, ଆଜିର ଭିଡ଼ିଓରେ ଏତ୍କି ଜିନିଷ୍ ଆପଣମାନଙ୍କୁ ଦେଖାବାର୍କେ ମୁଇଁ କୋସିସ୍ କଲି ଆର୍ ଦେଖାଲି। ଦେଖ, ସବୁ ଖେତ୍ରେ ପାନି ପୁରା ଭରିପୂର୍ଣ୍ଣ ହେଇଯାଇଛେ, ଆର୍ ଚାଷ୍ ଜମିରେ ମାନକେ ପୁରା ପାନି ଭରି ହେଇଯାଇଛେ। ଦେଖୁନ୍, ଆଜିର୍ ପାନି ଇନ୍ଦ୍ର ମାମୁଁ ଲେକିନ୍ ଯେନ୍ ବର୍ଷାନ୍ ବର୍ଷିଛେ, ବହୁତ ବହୁତ ଧନ୍ୟବାଦ ଇନ୍ଦ୍ର ମାମୁଁ, ମୋର୍ କଥାକେ ଶୁନଲ ଲେଖେ ଲାଗୁଛେ। ମୁଇଁ ଆପଣଙ୍କୁ ବହୁତ କହିଦେଲି, ମାଫ୍ କରବେ, ଖରାପ ନି ଭାବ। କାଁ କରି ଆମେ ଚାଷୀ ଗଁ, ଯଦି ଚାଷ୍ ନାଇଁ କରବୁ ବେଲେ ଦୁଇ ମୁଠା ଖାଏମୁ କେନୁ? ପେଟର୍ ଲାଗି ସବୁ ନାଟକ୍ ଏ ଦର୍ଶକ ବନ୍ଧୁ। ଭଗବାନ, ଆପଣମାନେ ବି ବୁଝି ପାରୁଛନ୍ ପ୍ରକୃତିକେ କେନ୍ତା କରି ବାଲାନ୍ସ କରାଯିବା, ମାନେ ପ୍ରକୃତି ପରିବେଶକେ କେନ୍ତା କରି ମେଣ୍ଟେନାନ୍ସ କରାଯିବା, ସେ ହିସାବେ ଆପଣଙ୍କର ଟାଇମିଂ ହିସାବେ ଆପଣଙ୍କୁ ଯେତେବେଲେ ଦରକାର ବର୍ଷା କରୁଛନ୍। ତ ଆଶା କରୁଛେଁ ଦର୍ଶକ ବନ୍ଧୁ, ଆଜିର୍ ଭିଡ଼ିଓରେ ଆପଣମାନେ ମୋର୍ ଦୃଶ୍ୟକେ ଦେଖିକରି କେନ୍ତା ମତାମତ ଦେବେ, ଆପଣ କମେଣ୍ଟ କରବେ। ଆପଣଙ୍କର ଏରିଆ ଥି ଯଦି ବି ପାନି ବର୍ଷିଛେ ଆର୍ ଏତେ ଭରିପୂର୍ଣ୍ଣ ଭାବରେ ଯଦି ସମୁଦ୍ର ବାଗିର୍ କଟା ଅଛେ, ଇଟା ବନ୍ଧ ଏ, ଇଟା ନଦୀ ନୁହେଁ କି ନଲିଆ ନୁହେଁ କି କିଛି ଜୋର୍ ନୁହେଁ ସେ, ଇଟା ବନ୍ଧ ଏ। ଆର୍ ଇ ବନ୍ଧ ଥି ଡାଲୁଆ ଚାଷ୍ ବି ହେସି, ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ କହିଛେଁ। ତ ଦର୍ଶକ ବନ୍ଧୁ, ନେକ୍ସଟ ବ୍ଲଗରେ ଆପଣମାନଙ୍କୁ କାଣା ଗୁଟେ ଦେଖାମି, ସେଟା ମୁଇଁ କିଛି ନିଜେ ଭାବି ନାଇଁ ପାରବା। ତ ଆପଣମାନେ ଚ୍ୟାନେଲ୍ ଥି ଜୁଡ଼ିକରି ଥାଉନ୍, ସପୋର୍ଟ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍। ଆଉ ଏନ୍ତା ନ୍ୟାଚୁରାଲ୍ ଜିନିଷ୍ ଆପଣମାନଙ୍କୁ ସବୁବେଲେ ଦେଖାବାର୍କେ ଚେଷ୍ଟା କରମି। ରହିଲି, ଜୁହାର, ଜୟ ମା ସମଲେଶ୍ୱରୀ। ନିଜର ନିଜର ପରିବାର ସାଙ୍ଗେ ସୁଖ ଶାନ୍ତିରେ ରହ, ଝଗଡ଼ା କେବେ ନାଇଁ ଲାଗବ।